ହ୍ୟାଲୋ ଫ୍ରେଣ୍ଡସ୍, ଜୁହାର, ଜୟ ମା ସମଲେଇ। ମୋର୍ ଚ୍ୟାନେଲ୍‌କେ ଆପଣମାନକେ ବହୁତ ସାରା ସ୍ୱାଗତ। ତ ଆମେ 2 ନମ୍ବର ସୋମବାର କେନ୍ ମନ୍ଦିର ଯାଇଥିଲୁ, ଆପଣମାନକେ ସେୟାର କରିଛେଁ, ଲାଗି ରହିଥିବେ ଭିଡ଼ିଓରେ, ଦେଖୁନ୍। ଘରେ ମୁଇଁ ଶିବଲିଙ୍ଗରେ ପୂଜା କରିଦେଇଥିଲି, ଆପଣମାନେ ଭିଡ଼ିଓରେ ଦେଖିପାରବେ। ଆଉ ଏଇଟା ଫେର୍ ଆମେ ଚାଲନୁ ବୁଲବାର୍ ଲାଗି। ତ ଦେଖୁନ୍, ଏଇଟା ତଲସରାର ବ୍ରିଜ୍ ଆଉ ଶନି ମନ୍ଦିର ଅଛେ ପାଖେ। ତ ଦେଖୁନ୍, ପାଏନ୍ ବି କେତେ ବଢ଼ିଛେ, ଟିକେ କମ୍ ଅଛେ ହେଲେ ବି। ଆଉ ଏଟା ଚାଲନୁ, ଆପଣମାନକେ ବଢ଼ିଆ ଜାଗା ଦେଖବାର୍ ଲାଗି ମିଲବା। ଦେଖୁନ୍, ବିରବିରା ପହଞ୍ଚି ଗଲୁ। ଏଟା ବିରବିରା ବଜାର ଡାଁଡ଼େ, ଆମେ ଗାଁ ଗହଲି ଲୋକ୍ ବଜାର ଡାଁଡ଼ କହେସୁଁ, ମାନେ ହାଟ୍ ଯେନେ ବସସି ବଜାର, ଶାଗ୍ ସବଜି। ଆଉ ଏଟା ଦେଖୁନ୍, କିଷାନ ପଡ଼ା ବିରବିରାର। ତ ଇ ବିରବିରାନେ ନା ବ୍ୟାଙ୍କ ଅଛେ, ତାରପରେ ସ୍କୁଲ କଲେଜ ଅଛେ, ଅଙ୍ଗନବାଡ଼ି, ଦୁକାନ ବଜାର ସବୁ ବଢ଼ିଆ ସବୁ ଅଛେ, କପଡ଼ା ଦୁକାନ ବି ଅଛେ। ଆଉ ଆମର୍ ଗାଁରେ ତ ହେନ୍ତା କିଛି ସୁବିଧା ନିନ, ଗାଡ଼ି ମଟର ବି ହେନ୍ତା ବେଶୀ କିଛି ସୁବିଧା ନି ଥାଏ। ପୁରା ଗାଁ ଯେନ୍ଟା କି କହେସନ୍, ଏଟା ଭିଲେଜ ବ୍ଲକ୍, ଆପଣମାନେ ଦେଖିକିରି ଜାନିପାରୁଥିବେ। ଦେଖୁନ୍, ଆଜକାଲ୍ ବି ଖପର୍ ଘର୍, ମାଟ୍ ଘର୍ ରହିଛେ ନ। ତ ଆପଣମାନକେ ଏଟା ଟିକେ ଟିକେ ସେୟାର କରୁଛେଁ। ତ ବିରବିରା କିଷାନପଡ଼ା ପାର୍ ହେଲେ ଇ ରାସ୍ତା ଅଛେ। ଲୋକମାନେ ଯାଇଥିଲେ ମନ୍ଦିର୍, ତ ଗାଡ଼ି ମଟର ବି ଆସୁଥିଲା। ଏଟା ଚାଷ୍ ବି ଚାଲିଛେ। ଏଟା ଶ୍ରାବଣ ମାସେ କିନି ବର୍ଷା ହେସି, ଏଖେନ୍ ଧାନ୍ ଚାଷ୍ କରାହେସି। ତ ଏଟା ଧାନ୍ ଚାଷ୍ କରୁଛନ୍, ଧାନ୍ ପହ୍ଲା ଜଗଉଛନ୍। ଏଟା ହଉଛେ ଦେମୁଲ୍, ଆଉ ଏନେ ଦେମୁଲ୍ ପୂଜା କରାହେସି। ତ ଦେଖୁନ୍, ଆପଣମାନେ ବି ଜୁହାର କରିଦେବେ, ଏନେ ମା'ଙ୍କର ମନ୍ଦିର୍ ଥିସି। ତାରପରେ ଏଇଟା ଦେଖୁନ୍, ବ୍ରିଜ୍ ଅଛେ। ଆମେ ଛୋଟ୍ ଥିଲୁ ବେଲେ ନା ପୁରା ଅଣ୍ଟେ ବେଁକେ ପାଏନ୍‌ରେ ପାର୍ ହେଇକିରି ମନ୍ଦିର୍ ଯାଉଥିଲୁ, ଶିବ ବାବାଙ୍କର ଦର୍ଶନ କରବାର୍ ଲାଗି। ଏଇଟା ଦେଖୁନ୍, ଏଖେନ୍ ବ୍ରିଜ୍ ବନି ଯାଇଛେ, ଏଖେନ୍ ବହୁତ ପ୍ରକାର ସୁବିଧା ହେଇଗଲାନ। କେତେ ପାଏନ୍ ଦେଖୁନ୍, ଏନେ ଡୁଙ୍ଗା ଘାଟ୍ ଥିଲା, ଡୁଙ୍ଗାରେ ଆମେ ଯାଉଥିଲୁ ଆଉଥିଲୁ ମନ୍ଦିର୍‌କେ, ଶିବ ମନ୍ଦିର୍। ତ କେତେ ବଡ଼୍ ନଦୀ ଏ, ଫିର୍ ବି ଆମକେ ଯିବାର୍‌କେ ପଡୁଥିଲା, ମନ୍ଦିର୍ ଯିବାର୍ ଥିଲେ ନଦୀ ପାର୍ ହେଇକିରି ଯାଉଥିଲୁ। ଏଇଟା ପହଞ୍ଚି ଗଲୁନ, ଦେଖୁନ୍, ବ୍ରିଜ୍ ପାର୍ ହେଲେ ଏନ୍ତା ଦୁକାନ ବି ଲାଗିଛେ। ତ କେତେ ବଢ଼ିଆ ଜାଗା ଅଛେ, ଆପଣମାନେ ଭିଡ଼ିଓ ଦେଖିଲେ ଜାନିପାରବେ। ବର୍ଷେକ ଥରେ ନ ଶ୍ରାବଣ ମାସ ମାନେ ଚାରିଟା ସୋମବାର ଶିବ ମନ୍ଦିର୍ ଯିସୁଁ। ତ ଦେଖୁନ୍, କେତେ ଭିଡ଼୍ ହେଇଛନ୍ ଯେ। କେତେ ନି କେତେ ଭିଡ଼୍‌ରେ। ଶ୍ରାବଣ ମାସ ସୋମବାର। ଇଟା ହଉଛେ ମେଢ଼ା ମନ୍ଦିର୍ କହେସୁଁ ଆମେ, ଶିବ ମନ୍ଦିର୍ ଏ। ଚାଲୋ ତୁଳସୀ ମନ୍ଦିର ଯିବା। ଶ୍ରାବଣ ମାସର୍ ସୋମବାର ଭଗବାନଙ୍କର ଆଶୀର୍ବାଦ ନେଲେ ବହୁତ ପୁଣ୍ୟ ମିଲସି। ଦେଖୁନ୍, ଏଟା ହଉଛେ ଶିବଲିଙ୍ଗ। ବହୁତ ଭିଡ଼୍ ଥିଲେ ଫିର୍ ବି ମୁଇଁ ଟିକେ ହେଲେ ଭିଡ଼ିଓ କରିକିରି ଆପଣମାନକେ ସେୟାର କରିଛେଁ। ଆଉ ଏଟା ଗଣେଶ ଭଗବାନଙ୍କର। 20ଟା ନଡ଼ିଆ କେତେ ଆନିକରି ଯଦି ଇନେ ବସିଦେଲୁ କି ନି, ହେବ 30ଟା, 35, 40 ବିକଲେ ବି ଲୋକ୍ ନେବେ। ଭଗବାନ ସବକରି ଲାଗି କମାବାର୍ ଲାଗି ବାଟ୍ ଗୁଟେ ଖୋଲି ଦେଇଛନ୍। ବେଲେ କମାମା ଆମେ ବି, ଆନମା ନଡ଼ିଆ। ହଏ ବେ, ସତ୍ କଥା। ଆନଲୁ ବୋଲେ ବି ଇନେ 10 ଟଙ୍କା ପ୍ରଫିଟ୍ ହେଲେ 200 ଟଙ୍କା ହେନେ ବସି ବସି ଖାମା। ସେ ଢିପାଥି ଆମର୍ ଗାଁ ଅଛେ। ସେ ଢିପାଥି ଇନୁ ଲାଇନ୍ ପାର୍ ହେଇକରି ଯିମୁ କହିକି। ନାଇଁ, ପାର୍ ହେଇକରି ଆଗେ ଯାଉଥିଲୁ ଆଉଥିଲୁ ତ। ଏଖେନ୍ କାନ ବ୍ରିଜ୍ ବନଲା। ଅଟେ ବେକେ ପାଏନ୍ ଥିକେ ଆମେ ପହଁରି ପହଁରି ଆସୁ ସେ ନୁ। ହଇ। ଇଟା ଆମର୍ ମେନ୍ ବାଟ୍ ଥିଲା ଇ ଜାଗା ନେ। ଭଜ ନିତାଇ ଗୌର ରାଧେ ଶ୍ୟାମ ଜପ ହରେ। ଇଟା ଶ୍ରାବଣ ମାସ୍ ଏ, ମନ୍ଦିର୍ ନେ ପୁରା ଯାତ୍ରା ବାଗିର୍ ଦୁକାନ ବଜାର ବସିଥିଲା ତ, ମସ୍ତ ଲାଗଲା, ବଢ଼ିଆ ଲାଗଲା ଇ ଜାଗାଟା। ଏଟା ମେଢ଼ାର କୁଞ୍ଜ କହିକିରି ଜଣେ। ବାହାରଲୁ। ଇଟା ଆମେ ବାହାରି ଘରକେ ରିଟର୍ନ। ତ ଦେଖୁନ୍, ବହୁତ ଭିଡ଼ ହେଇଥିଲା। ବର୍ଷେକ ତ ଚାରିଟା ସୋମବାର, ତ ସେତ୍କି ଭିତରେ ଭଗବାନର ଆଶୀର୍ବାଦ ନେବାର୍ ବି ପଡ଼୍ସି ଆମକେ। ତ ଇଟା ଘର୍ ରିଟର୍ନ ହେଲା ବେଲେ ରାସ୍ତାରେ ଟିକେ ବସ୍ଲୁ, ବହୁତ ଲୋକ୍ ଯାଇଥିଲେ। ଦେଖୁନ୍, ରାସ୍ତାରେ ବସି ବସି ଆସୁଛନ୍। ଏଟା ଟିକେ ନାସ୍ତା କରି କରି ଆସ୍ଲୁ। ଆମେ ସେନେ କିଛି ନାସ୍ତା ବି ନି କରି, ଘରୁ ମୁଇଁ ଦୁକାନରୁ ଆମର୍ ନେଇକିରି ଯାଇଥିଲି ଝାଲମୁଢ଼ି ଟିକେ, ବିସ୍କୁଟ୍ ଟିକେ, ସେନେ ଖାଇଥିଲୁ। ମୋର୍ ହଜବେଣ୍ଡ ଏଟା ଭ୍ଲଗିଂ କରୁଥିଲେ, ତ ହିନ୍ଦୀରେ ଏଇ ଭିଡ଼ିଓଟା ଦେଇ ସାରିଲିନ ଆପଣମାନକେ। ତ ଏଇଟା ମେଢ଼ା ମନ୍ଦିର୍ ତ ଦେଖଲେ, ଆଉ ଏଥିରେ ଭିଡ଼ିଓ ବି ଭାଇରାଲ୍ ହେଇଛେ ଗୁଟେ, ଆଉ ସ୍କ୍ରିନସଟ୍ ନେଇଛେ, ସେଟା ଦେଖେଇଦେବି ଆପଣମାନକେ। ନ୍ୟୁଜ୍ ବାଲେ ବି ଆସିଥିଲେ, ତ ସେନେ ମୁଇଁ ଭିଡ଼ିଓ କରୁଥିଲି, ହେଟା ବି ଆସିଛେ। ବହୁତ ଖୁସି ଲାଗଲା ଭିଡ଼ିଓ, ଯାହା ବି ହଉ, ମୁଇଁ ନିଜେ ଭିଡ଼ିଓ କରୁଛେ, ହେଟା ଭିଡ଼ିଓରେ ଦେଖିକିରି ଖୁସି ଲାଗଲା। ତ ଆପଣମାନଙ୍କର ସପୋର୍ଟ ହେଲେ ମୋର୍ ନିଜର ଭିଡ଼ିଓ ବି ଭାଇରାଲ୍ ହେଇପାରବା। ତ ଆଜିର୍ ଭିଡ଼ିଓ ଏତ୍କିରେ ଏଣ୍ଡ କରୁଛେଁ। ଭିଡ଼ିଓ କେନ୍ତା ଲାଗଲା ନିଶ୍ଚୟ ବତାବେ, ଆମର୍ ମେଢ଼ା ମନ୍ଦିର୍ କେନ୍ତା ଲାଗଲା। ତ ଆମେ ପହଞ୍ଚି ଗଲୁନ ଘର୍।